କେନ୍ କରୁଛୁ ନି? ବସିଛେଁ। ହଁ, ତ ବାବୁ, ବାବୁ ଘରେ କାଇଁ ଗଲେ? ଆରେ, ମୁଇଁ ବାବୁକେ ଖୁବ୍ ପିଟିଛେଁ। ଖୁବ୍ ପିଟିଛୁ? କାଇଁ ପିଟୁଛୁ ରେ ଛୁଆଟାକେ? ନି ପିଟବି କାଏଁ ଗୋ? ଦିନ ରାତ ମୋବାଇଲ ଦେଖୁଛେ ପରେ ନାମେ ପାଠ ନି ପଢ଼ବାର୍। ହଁ, ତ ତାକେ ମୋବାଇଲ ବି କିଏ ଦେଇଥିଲା? ମୋବାଇଲ ବି ତ ଆମେ ହିଁ ଦେଇଛୁ ନା। ଯେ ଆମେ ତ ଅନଲାଇନ ଥି ପାଠ ପଢ଼ବା କହିକିନା ଦେଇଥିଲା। ଇ ଦିନ ରାତ ମୋବାଇଲ ଦେଖବା କହିକିନା ଥୋଡ଼େ ଦେଇଥିଲା। ହଁ, ତ ଫିର ବି କାଁ ହେଲା? ତୁଇ ଦିନେ କେତେ ଦେଖୁଛୁ ଭେଲ ତାକେ ବସିକିନା, ସେ କାଁ କରୁଛେ, କାଁଟା ପଢୁଛେ, ଏଟା ଦେଖୁଛୁ ଯାଇକିନା? ମତେ କାଁ ଟାଇମ ମିଲୁଛେ? ମୋର ତ ଘରର ବୁତା ନି ସରବାର୍। ହେନ୍ତା ବାହାନା ଯଦି ଦୁନିଆର ସବୁ ମା ବାପା ବନାଲେ ତ ସବୁ ଛୁଆ ବର୍ବାଦ ହେଇଯିବେ, ପହିଲି କଥା କହିଲେ ବି। ତୁଇ ସେ କଞ୍ଚା ମଠିଆ ଆଉ କୁମ୍ଭାରର କଥା ଶୁନିଛୁ? ନିହା ତ ଶୁନେ, କହ ତ। ଦେଖ, ଗୁଟେ ନା କୁମ୍ଭାରଟେ ଥିଲା, ବୁଝିଲୁ? ସେ ମାଠିଆ ଗଢ଼ସି, ତୁଇ ଜାନିଛୁ? ହଁ। ଦିନେ ସେ ମାଠିଆ ଗଢ଼ୁଥାଏ। ତାର୍ କାଁ ହେଲା? ହେ ମାଠିଆଟା ନା ଟିକେ ବାକି ଟେଢା ହେଇଗଲା। ହେଲେ ସେ କୁମ୍ଭାର ଯେ ବାଡ଼ି ଧରିକି ହେଟାକେ ମାରୁଛେ। ସେ କଞ୍ଚାଟାକେ କାଏଁ ମାରୁଛେ ଗୋ? ଫାଟି ନି ଯିବା କେଁ? ସେ ଭଲ୍ ସେ ଜାନିଥାଏ ଯେ ହେତ୍କି ବେଲେ ତାର୍ ମାଏଟ୍ ଯେନ୍ ଗଢ଼ୁଛେ କି ନି, ହେ ମାଏଟ୍ଟା ନରମଟା ଏ। ଏଖେନ୍ ଚାହବା ହେଲେ ସେ ତାକେ ଫେର୍ ଘେ ଚିକଟି କିନା ମିଶେଇ କିନା କି ନି, ଫେର୍ ଗୁଟେ ନୂଆ ମଠିଆ ତିଆର କରଲା, ବୁଝିଲୁ? ହେଲେ ତ ମଠିଆଟା ତାନୁ ସୁନ୍ଦର ହେଇଯାଇଥିବା। ହଁ, ସୁନ୍ଦର ଦିଶବା ନି କେଁ? ପୁରା ସୁନ୍ଦର ହେଇଗଲା। କିନ୍ତୁ ହେଇଟା ଟିକେ ଭାବ, ଯଦି ହେ ମଠିଆକେ ପୁଡାଲା ବାଦ ଟେଢା ଦିଶିଥିତା, ହେଲେ ସେ କାଁ କରି ପାରିଥିତା? ହେତ୍କି ବେଲେ ଯଦି ମାରିଥିତା, ହେଲେ କାଁ ହେଇଥିତା? ମଠିଆଟା ଭାଙ୍ଗି ନି ଯିତା କାଏଁ ଗୋ? ବିଲକୁଲ ହେଇ କଥା ମୁଇଁ କହୁଛେଁ ଯେ ପୁଡି ଗଲା ପରେ ନା ଆଉ ଆକାର ବଦଲେ ନି ହୁଏ। ମାନେ, ତୁମେ କାଣା କହି ଚାହୁଁଛ ଯେ? ଆମର ପୁଅଟା କି ନି, ଏଖେନ୍ ହେଇ କଞ୍ଚା ମାଠିଆ ଲେଖେ ଅଛେ, ପୁରା ନରମ, ବୁଝିଲୁ? ତାକେ ମାର ଧର ଥି କାମ ନି ବାଜେ ଏଖନ୍, ତାକେ ପ୍ୟାର ସେ ବୁଝେଇ ଲାଗବା। ହେଲେ ସେ ଶୁନବା ତ? ବିଲକୁଲ ଶୁନବା। ମାନେ ଯଦି ତାକେ ପ୍ୟାର ସେ ବୁଝାବୁ ନା, ତ ସେ ବିଲକୁଲ ଶୁନବା। ଆର୍ ଲେକିନ୍ ତାର୍ ନୁ ଆଗେ ହମକେ ଗୁଟେ କାମ କରି ଲାଗବା। ହମେ ଯେନ୍ ମୋବାଇଲ ଥି ରିଲ ଦେଖୁଛୁ ନା, ହେ ଜିନିଷ କେ ହମକେ ବନ୍ଦ କରି ଲାଗବା ପହଲେ। ମୋବାଇଲ ହମେ ଛାଡ଼ମା, ହେଲେ ଯାଇକି ସେ ଛାଡ଼ବା। କାଏଁ କି ଛୁଆ ମାନେ ନା କାହାରି ଉପଦେଶ କେ ଶୁନତ ନି। ସେ ମା ବାପା ନୁ ଯେନ୍ଟା ଦେଖବେ, ହେଇଟା ହିଁ ଶିଖସନ୍ ଆଉ ଲାଷ୍ଟ କେ ହେଇଟା ହିଁ କରସନ୍। ହଇ ଗୋ, ଠିକ କହେଲ। ଆମେ ଦିନ ଗୁଟା ମୋବାଇଲ ଦେଖମା, ହେଲେ ତାକେ ପଢ଼ କହେଲେ ପଢ଼ବା? ହଁ, ହେଇଟାକେ ବୁଝି ଯା। ଛୁଆକେ ଦୋଷ ଦେବାର ଆଗୁ ନା ନିଜେ ପହିଲେ ସୁଧରି ପଡ଼ବା। ଆର୍ ନା ତ ପଛେ ଟାଇମ ପଲେଇ ଗଲା ବାଦ ହେ ପୁଡ଼ଲା ମଠିଆ ବାଗିରେ ଟିକେ ମାରଲେ ଭାଙ୍ଗି ଯିବା। ହଁ ଗୋ, ମୁଇଁ ବୁଝଲି। ଆଜ୍ ଠାନୁ ମୁଇଁ ମୋବାଇଲ ନି ଦେଖେ କି ତାକେ ଦେଖିକି ନି ଦିଏ, ତାର୍ ସାଙ୍ଗେ ବସବି ଆଉ ପଢ଼ାବି। ହଁ, ଠିକ୍। ଇ ତ ବୁଝିଗଲା ଆଜ୍ଞା, ଆଉ ଆପଣ ମାନେ ବୁଝଲେ ଭାଇ, ପିଲା ଗୁଟେକେ, ଛୁଆ ଗୁଟେକେ ଇ ଦୁନିଆକେ ଆନବାରଟା ବହୁତ ସହଜ ହେ, କିନ୍ତୁ ହେଇ ଛୁଆକେ ପଢ଼େଇ ଲିଖେଇକିନା ମନୁଷ କରବାରଟା ବହୁତ ମୁସ୍କିଲ ହେ। ଆପଣ ବି ଧ୍ୟାନ ଦଉତ୍, ମୋବାଇଲ ନୁ ଛୁଆକେ ଦୂରେ ରଖୁତ୍, ଆଉ ନିଜେ ବି ଦୂରେ ରହୁତ୍, ଆଉ ଛୁଆକେ ଭଲ୍ ଲୋକ୍ କରୁତ୍। ଭିଡିଓ ଭଲ୍ ଲାଗିଥିଲେ ଲାଇକ୍ କରୁତ୍ ଆଉ ସେୟାର କରୁତ୍।